ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ସକାଲର ଟାଇମ୍ ହେଇଗଲାନ ଏଖେନ୍ 10:30। ଆଉ ଏଇଟା ମୁଇଁ ଗଧା ବୁଡ଼ା କରିକିରି ସାରଲି। ଆଉ ଏଇ ବ୍ଲଗ୍ଟା ଫେର୍ ଷ୍ଟାର୍ଟ କରୁଛେଁ ମୁଇଁ। ଦେଖୁନ୍, କାଲି ତ ଏକ୍ସିଆ ଥିଲା, ଏକ୍ସିଆ ଘରର ଆପଣମାନେ ବ୍ଲଗ୍ ତ ଆପଣମାନକେ ମିଲିଗଲା ମୋର୍ ମାନେ ଭିଡ଼ିଓଟା। ତ ଲେଟ୍ରେ ଆପଣମାନକେ ମୁଇଁ ସେୟାର କରୁଛେଁ, ଟିକେ ଲେଟ୍ ଯେହେତୁ ହେଇଗଲା, ସେଥିର୍ ଲାଗି। ତ ଆଜ୍ ହଉଛେ ଶନିବାର, ଶନିବାର ଦିନ ହେଇଗଲାନ। ତ କପଡ଼ା ଲତା ବହୁତ ସାରା ଥିଲା, ସବୁ ଧୁଆ ଧୁଇ କରିକିରି ସାରଲି। ଆଉ ଖରାରେ ତ କାଲି କହୁଥିଲି ଯେନ୍ତା ଲାଗଲା ଯେ ଏକ୍ସିଆ ଘର ଯେନ୍ ଯାଇଥିଲୁ, ହେଟା ମୋର୍ ଭାଞ୍ଜି ଛୁଆର ଏକ୍ସିଆ ଯାଇଥିଲୁ, ମୋର୍ ନନନ୍ଦର ବେଟି ଛୁଆ। ତ ଆମେ ଯାଇଥିଲୁ ଝାରସୁଗୁଡ଼ା, ଆଉ ଝାରସୁଗୁଡ଼ା ପାଖେ ଅଛେ ଘର୍। ତ ଖରା ଗରମ କହୁଥିଲି ଯେନ୍ତା ଲାଗୁଥିଲା ଯେ ଖରାକେ ଖରା ବି ଗରମ ଗୁଲଗୁଲି ବହୁତ ଅଛେ। ତ ସମସ୍ତେ ଆସ୍ଲୁ କି 4-5 ବଜେ କହୁଥିଲି, ଆଉ ସଭେ କୁଲର୍ ପାଖୁ ଆଉ କାହିଁ ହଟଲୁ ନି ଲେଖିଆ। ଆଉ ଏଇଟା ମୁଇଁ ସବୁ କପଡ଼ା ଲତା ହେଥିର୍ ଲାଗି ଧୁଇ ଧୁଆ କରି ଆଜକା ଏଇଟା ରେଡି କଲିନ। ଦେଖନ୍ତୁ, ସବୁ ଏଇଟା ଶୁଖିଥିଲାଟା ଟିକେ ଟିକେ ଆନି ଆଇଛେ। ଖରାରେ ଶୁଖାଲେ ସବୁ ଫେଡ୍ ହେଇଯିସି ନା, କଲର୍ ଫେଡ୍ ହେଇଯିସି, ହେଥିର୍ ଲାଗି ଏଇଟା ବାକି ମାନେ କପଡ଼ା ସବୁ ଚଉତି କରି ସାରିଛେ। ଏଇଟା ମତେ ଚଉତବାର ଅଛେ। ମୁଇଁ ଏଇଟା ସକାଲୁ ଧୁଇ ଧୁଆ କରି ଏଇଟା ଅଧା ଶୁଖି ଯାଇଛେ କହୁଁ ତ। ତ ଶୁଖିଗଲା ପରେ ମୁଇଁ ଏଇଟା ଆନି ଆଇଛେ, ଆଉ ଫେର୍ ବି ଶୁଖେଇ ଦେଇଛେ ରୁମ୍ରେ। ଜଷ୍ଟ ଗାଧି ସାରଲି କି ଆନି ଆଇଲି ଏଇଟା। ଆଉ ମା ବାପା ବି ଖାନା ପିନା କରବେ। ଖାନା ପିନାରେ ଆଜ୍ ଗୁଆର୍ ସେମି ଭଜା ଟିକେ ଭାଜି ଦେଇଛେ, ଆଉ ଆଲୁ ବାଇଗଣ ପାତଲର ଖଟା ବନେଇ ଦେଇଛୁ। ତାରପରେ କାଲିର୍ ବି ଶାଗ ସବଜି ଅଛେ ନା, ସବୁ ପଖାଲ ବି ଅଛେ, ଭାତ ବି ଅଛେ ଦୁଇଟା। ତ ବାବୁ ବି ଆଜ୍ କେନେକେ ଯିବି କହୁଥା ତ ଗଲା ଏନ୍ତା ଲାଗୁଛେ, ସେ ଯାଇଛି ନିନ ତ ଆସବା, ଖାଇବାର ଟାଇମ୍ରେ ଆସବା ହେଲେ ବି। ତ ଇଟା ଥିଲା ଆଜିର୍ ବ୍ଲଗ୍ଟା, ଷ୍ଟାର୍ଟ କରୁଛେ ମୁଇଁ। ତ ଆପଣମାନକେ କେନ୍ତା ଲାଗୁଛେ ମୋର୍ ବ୍ଲଗ୍ ମାନେ ଯେ ଆପଣମାନେ କମେଣ୍ଟ କରିକି ଜରୁର ବତାବେ। ମୋର୍ ବ୍ଲଗ୍ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଯେନ୍ଟା ବି ହେବା ଆଗକେ ମୁଇଁ ଆପଣମାନକେ ସେୟାର କରବି ସବୁ, ଯାହା ବି କରବି। ତ ଖାନା ପିନା ବି ଟିକେ ଆଜି ନାସ୍ତା ପତର କିଛି ନି କରି। ତ ଇନେ ଦେଖୁନ୍, ମୁଇଁ କପଡ଼ା ଲତା ମାନେ ସବୁ ଶୁଖିକରି ଇଟା ସାରିଛେ ବେଲେ ମୁଇଁ ଟିକେ ଚଉତି ଦେସି କହିଲି। ଆଉ ଆଜକା ଟିକେ ଭଲ୍ ଲାଗୁଛେ ରେ ବୁଆ, କାଲିର୍ କଥା କହୁନ୍ତୁନି ଯେନ୍ ଗରମ ଥିଲା ଯେ। ଆଉ ଇ ଭିଡ଼ିଓଟା ଟିକେ ଲେଟ୍ରେ ଯିବା, ଭିଡ଼ିଓଟା ଟିକେ ଏଡ଼ିଟିଂ କରବାର୍ ଲାଗି ବହୁତ ଟାଇମ୍ ଲାଗ୍ସି, ତ ସେଥିର୍ଲାଗି ଇଟା ଟିକେ ଲେଟ୍ରେ ଯିବା। ଆଉ ଆଗର୍ ଭିଡ଼ିଓ ମାନେ ସବୁ ରହିଯାଉଛେ ନା, ହେଥିଲାଗି। ଆଉ ଇ ଭିଡ଼ିଓଟା ମୁଇଁ ଦେବି ମଙ୍ଗଳବାର ଦିନ, ତ ଆପଣମାନେ ଟିକେ ଲେଟ୍ରେ ଯାଉଛେ, ଟିକେ ଖରାପ ନି ଭାବବେ। ମୁଇଁ ଦଉଛେଁ ଧୀରେ ଧୀରେ ସବୁ ଅପ୍ ଟୁ ଡେଟ୍। ଆଉ ଫେର୍ ସେନୁ ଆପଣମାନକେ ଫେର୍ ବିହାଘରର ବି ସେୟାର କରବି। ତେନୁ ଆଉ ଅଛି ଆମର୍ ଆଜ୍ଞା ଆଉ ଯିବେ ସେ ଅଷ୍ଟପହଡ଼ି ଯେନ୍ ପହଡ଼ ହଉଛେ ଯେ, ସେନେ ବି ମାମୁଁ ଘରେ କାର୍ଡ଼ ଦେଇଛନ୍। ତ ସବୁଆଡ଼େ ଏଖେନ୍ ପୁରା ଏତ୍କି ଭିଡ଼୍ ଭାଡ଼୍ ଯେ କହୁନ୍ତୁନି। ଇଦିକେ ଘର୍ ଆଡ଼େ କହେବେ ଛାଡ଼ଲେ ମରଲେ, ପୁରା ମା ବାପା କିଛି ନି ପାରବାର୍ ଏଖେନ୍। ମୋର୍ ଶାଶ୍ ଶ୍ୱଶୁର୍, ବାପା ଟିକେ ପାରୁଛନ୍, ମା କିନ୍ତୁ ବିଲକୁଲ୍ ନି ପାରବାର୍। ତାମାନେ ତାଙ୍କର୍ ଦେହେଁ ତ ଆପଣମାନେ ଜାନୁଛନ୍, ସବୁବେଲେ ବଗଡ଼ୁଛେ, ତାଙ୍କର୍ ଦେହେଁ ଠିକ୍ ନିନ, ତ ଜଣେ ନି ଜଣେ ରହେବାର୍ ଲାଗି ପଡ଼୍ସି। ଆଉ ଇଆଡ଼େ ଦୁକାନ୍ ବି ଅଛେ, ସେଥିର୍ ଲାଗି ତ, ହେଥିର୍ ଲାଗି। ତ ଏଠାନେ ଦେଖୁନ୍, ମୋର୍ କପଡ଼ା ଲତା ସବୁ ଚଉତି କରି ସାରିଦେଲି। ଇଟା ପାଟ୍ ଶାଢ଼ୀ, ଆଉ ପାଟ ଶାଢ଼ୀ ମୋର୍ ମାତ୍ର ଦୁଇଟା ଅଛି। ଭାବୁଛେ ଆଉ ପାଟ ଶାଢ଼ୀ ଦୁଇଟା କିଣବି। ଆଜ୍ଞା ଇଟା ଦୁଇଟା ମତେ ପାଟ ଶାଢ଼ୀ କିନି ଦେଇଥିଲେ, ଆଉ ସମ୍ବଲପୁରୀ ମୋର୍ନେ ଅଛେ ତିନିଟା, ବସ୍ ସେତ୍କି ନ। ତ ଏବେ ସାବିତ୍ରୀ ବ୍ରତରେ ଦେଖମା, ଯେନ୍ଟା ହେଲେ ସମ୍ବଲପୁରୀ ହଉ କି ପାଟ ଶାଢ଼ୀ, ଯେନ୍ଟା ହେଲେ ଗୁଟେ କିଣମି। ଆଉ ବ୍ଲାଉଜ୍ ମାନେ ବି ଟାଇଟ୍ ହେଇଯାଉଛେ ଏଖେନ୍, ମୋଟା ବେଶୀ ହେଇଯାଉଛେ ଆଗର୍ନୁ। ମଝିରେ ଥରେ ଟିକେ ଶୁଖି ଯାଇଥିଲି, ଏବେ ପୁରା ମୋଟା ହେଇଯାଉଛେ ସବୁ ବ୍ଲାଉଜ୍ ମାନେ, ଦେଖୁନ୍ ପୁରା ଟାଇଟ୍ ହେଇଯାଉଛେ। ଆଉ ଏଟା ଏଖେନ୍ ଇ ସମ୍ବଲପୁରୀ ହେଲା କି ଆମର୍ ପାଟ ଶାଢ଼ୀର ବ୍ଲାଉଜ୍ ମାନେ ତ ଫିକ୍ସଡ ନା, ତ ଅଲଗ୍ ଅଲଗ୍ ନି ମିଲେ, ହେଥିର୍ ଲାଗି ଇଟା ନ କେତେବେଲେ ଟାଇଟ୍ କରି ଲାଗୁଛେ ତ କେତେବେଲେ ଟିକେ ମାନେ ଖୁଲି ଲାଗୁଛେ, ସିଲନ୍ ମାନେ ଢିଲା ହେଲେ ଯାଇକରି ପିନ୍ଧି ହେବା କହିକିରି। ତ ଏଇନେ ମୁଇଁ ସବୁ ସଫା ସଫି କରିଦେଲି, ଇଟା ଶାଢ଼ୀ ମାନେ ଯହିଁ ତହିଁ ପଡ଼ିଥାଏ ପୁରା, ଆଉ ଏଇଟା ରଖିଦଉଛେ। ଆଉ ଡ୍ରେସ୍ ତ କେବେ ନି ପିନ୍ଧେ, ଆପଣମାନେ ଦେଖିଲେ ମୋର୍ ଗୁଟେ ବ୍ଲଗ୍ରେ ଡ୍ରେସ୍ ଇଟା ପିନ୍ଧିଥିଲି। ଆଉ ଏଇନେ ସବୁ କପଡ଼ା ମାନେ ରଖିଦଉଛେ। ମୂଷା ବହୁତ ଅଛନ୍ ଆମର୍ନେ, ହେଥିର୍ ଲାଗି ଡର୍ ଲାଗ୍ସି, କାଟିଦେଲେ ଗଲା। ତ ଏଟା ଚଉତି ଚୁନ୍ତା ସାରଲି, ଟିକେ ମାକେ ବି ଖାନା ପିନା ଟିକେ ଦେଇଦେଲି, ତାରପରେ ମୁଇଁ ଖାନା ପିନା ଏଖେନ୍ କରବି। ଟାଇମ୍ ହେଇଗଲାନ 2, ଦେଖୁନ୍, ପୁରା 2 ବାଜିଗଲାନ। ତ ଆଜ୍ଞାକେ ଫୋନ୍ କରିଥିଲି, ଆଜ୍ଞା ବି ଆସୁଛନ୍, ତ ଖାନା ପିନା ଆମେ ବି କରି ପକାମୁ ଏବେ। ଆଉ କପଡ଼ା ମାନେ ସବୁ ଏଇଟା ଚଉତି ଚଉତା କରି ରଖିଲିନ। ତ ଆପଣମାନଙ୍କର ଭିତରୁ କେତେଟା ମାନେ କମେଣ୍ଟ କରିଥିଲେ କି ନାନୀ, ତମେ ବହୁତ ଦିନୁ ଡ୍ରେସ୍ ପିନ୍ଧଲ କହିକିରି। ତ ଆପଣମାନେ ତ ଜାନିଛନ୍, ମୁଇଁ କେଭେ ଡ୍ରେସ୍ ନି ପିନ୍ଧୁଥିଲି ପ୍ରାୟ। ତ ମୁଇଁ କାଁ ଭାବିଲି ବହୁତ ଗରମ ଲାଗୁଥିଲା, ଡ୍ରେସ୍ ମାନେ ବି ଅଛି, ଲେକିନ୍ ଡ୍ରେସ୍ ପିନ୍ଧବାର୍ ଲାଗି ଇଣ୍ଟରେଷ୍ଟ ନି ଲାଗୁଥିଲା। ତ ମୁଇଁ ମାର୍କେଟ ବି ଯିବାର ଥିଲା କିନି ବୋଇଲେ ସେଥିଲାଗି ମୁଇଁ ଡ୍ରେସ୍ ଟିକେ ପିନ୍ଧି ପକାସି କହିଲି। ଆଉ ଗୁଟେ ଦିନ ହେଟା ଭାବିଥିଲି କେବେ ପିନ୍ଧବି କହିକିରି, ତ ପିନ୍ଧି ପକାଲି। ତ ଆପଣମାନେ ବି ଦେଖିଲେ, ବହୁତ ଜଣ କହୁଥିଲେ କି ଡ୍ରେସ୍ରେ ଭଲ୍ ଲାଗ୍ସ କହିକିରି, ମାନେ ଭଲ୍ ଦିଶସ କହିକିରି, ଡ୍ରେସ୍ ପିନ୍ଧିଲେ ବି ଭଲ୍ ଦିଶସ କହିକିରି। ତ thank you ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ। ଚାଲୁନ୍ ଫିର୍ ଖାନା ପିନା କର୍ମା, ଆଉ ଖାନା ପିନାରେ ଫିର୍ ଦେଖାବି ଯାହା ବି ହେଇଛେ ଯେନ୍ଟା ବି। ଆଉ ପଖାଲ ଖାବାର୍ ଲାଗି ଇଣ୍ଟରେଷ୍ଟ ଲାଗୁଛେ, ଦେଖୁଛେ ମୁଇଁ ବାସି ପଖାଲ ଖାଇବି ଭାବୁଛେ। ତ ଆଜ୍ଞା ବି ଆସୁଥିବେ, ତ ଚାଲୁନ୍ ତ ଆପଣମାନେ ଫିର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ତ ଇନେ ଦେଖୁନ୍, ଆପଣମାନେ ଭାବୁଥିବେ ଏଇ ଦୁଇ ଦୁଇଟା ମାନେ କାର୍ କେନ୍ତା ଅଛି କହିକିରି। ତ ଗୁଟେ ତ ଆମର୍ ଏ, ଆପଣମାନେ ଜାନିଛନ୍ ହ୍ୱାଇଟ୍ଟା, ଆଉ ଗୁଟେ ଇ ରେଡ୍ କଲର୍ ଅଛି ଏଇଟା ମୋର୍ ଦେରେନ୍ ଘରର୍ ଏ, ଯେନ୍ ଜିଲ୍ଲା ପରିଷଦ ହେଇଛନ୍ ଯେ ତାଙ୍କର୍। ତ ତାଙ୍କେ ଏଇଟା ଏଖେନ୍ ଏ ଲାଗି ଯେନ୍ ଇଲେକ୍ସନ୍ ଡ୍ୟୁଟି ପଡୁଛେ ନା, ତ ସେଥିର୍ ଲାଗି ତାଙ୍କେ ଏଇଟା ଦିଆଯାଇଛେ। ତ ତାପରେ ଡ୍ୟୁଟି ତାଙ୍କର୍ କରସନ୍, ମାନେ ଦିନ୍ ବେଲା ଇଆଡ଼େ ସିଆଡ଼େ ସବୁବେଳେ ଯିବାର ଆବାର୍ ଥିସି କିନି, ମିଟିଂ ମାନେ ହଉଛେ, ସେଥିର୍ ଲାଗି ଏଇଟା ତ ତାଙ୍କେ ଦେଇଛନ୍ ବେଲେ ହେଥିର୍ ଲାଗି ଇନେ ଆମମାନେ ରଖିଦେଇଛନ୍। ତାଙ୍କରଟା ଟିକେ ଖୋଲା ଅଛି କିନି ବେଲେ ସେଥିର୍ ଲାଗି ଗାଏ ବଲଦ୍ ସବୁ ଢୁସି ଦେବେ କି କିଏ ପଥର ମାରିଦେବା ଛୁଆମାନେ କହିକିରି ଏଇଟା ଆମମାନେ ରଖିଦେଇଛନ୍। ତ ଏଇଟା ଆଜ୍ଞା ସର୍ଟ ଭିଡ଼ିଓ ବନଉଥିଲେ, ତ ମୁଇଁ ଏଇଟା ବନେଇ ଦେଇଛେଁ, ସର୍ଟ ଆଉ ଏଥିରେ ଦେଇ ଦେଇଛେଁ। ଆପଣମାନେ ଇନଷ୍ଟାରେ ଯାଇକିରି ମୋର୍ ଫଲୋ କରବେ ଆଉ ଦେଖିବେ, ଇନଷ୍ଟା ଆଇଡି ମୋର୍ ହଉଛେ କୁମୁଦିନୀ89, ମୋର୍ ଇନଷ୍ଟା ଆଇଡି। ଆପଣମାନେ ବି ଟିକେ ମୋର୍ ଇନଷ୍ଟାରେ ଟିକେ ଫଲୋ କରବେ। ଯେନ୍ ଯେନ୍ ମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଛନ୍, ତ ସେମାନକେ କହୁଛେଁ, ରିକ୍ୱେଷ୍ଟ କରୁଛେଁ କି ଆପଣମାନେ ଯାଇକିରି ମୋର୍ ଇନଷ୍ଟା ଆଇଡି କୁମୁଦିନୀ89 ଅଛେ, ସେଥିରେ ଯାଇକିରି ଆପଣମାନେ ଚେକ୍ କରିପାରବେ ଆଉ ଫଲୋ କରବେ। ତ ଏଇଟା ଗାଡ଼ିଟା ବ୍ୟାକ୍ କରିକିରି ରଖିଦଉଛନ୍ ଆଜ୍ଞା ବି। କା'ଯେ କହେଲେ ସାଇଡ଼୍ ସାଇଡ଼୍ରେ ରଖିଦେଲେ ଠିକ୍ ହେ। ଆମର୍ ଗାଡ଼ିଟା ଯଦି ଭିତରେ ରହିଯିବା ହେଲେ ନି ବାହାରେ, ମାନେ ସାଇଡ଼୍ ନି ରଖିଲେ। ଏଇଟା ଏରିଆ ତ ବହୁତ ଅଛି ଆମର୍ ଦୁଆରଟା, ଫିର୍ ବି ମାନେ କଞ୍ଜେଷ୍ଟେଡ଼ ହେଇଯିସି। ଗାଡ଼ି ମାନେ ଗୁଟେ ବ୍ୟାକ୍ କରିକିରି ବହରାବାର ବେଲେ ଯେନ୍ତା ବି ଟିକେ ସଫିସିଏଣ୍ଟ ଜାଗା ଦରକାର ନା, ହେଥିର୍ଲାଗି। ତ ସେ ବାବୁ ନିନ, ତାଙ୍କର୍ ବି ଇଲେକ୍ସନ୍ ଡ୍ୟୁଟି ପଡ଼ିଛେ, ତାମାନେ ବି ପଲେଇଛନ୍ ବେଲେ ହେଥିର୍ଲାଗି, ନାଇହେଲେ ତାମାନେ ଥିଲେ ଟିକେ ଇଏ କରି ପକାସନ୍ ବେଲେ ଏଇଟା। ସେଥିର୍ଲାଗି ଇଟା ଆଜ୍ଞା ସାଇଡ଼୍ କରିଦେଲେ ଗାଡ଼ିଟା। ତାରପରେ ଇଟା ମୋର୍ ରାତିର ଖାନା ପିନା, ଇଟା ହଉଛେ ଅଣ୍ଡାର ଭୁଜିଆ। ତ ନନି ଛୁଆକେ କହିଲି ଇଟା ଅଣ୍ଡାର ଭୁଜିଆ ଟିକେ ବନେଇଦେ, କାଏଁଯେ କହିଲେ ଆଜ୍ଞା ତ ଖାଇ ପକାସନ୍ ତାମାନେ ଇଥି ସାଥି ଯେନ୍ଥି ବି, କିନ୍ତୁ ସେ ମା ଆଉ ମୋର୍ ଶାଶୁ ମା ଆଉ ତାକେ ଜରୁରୀ ଏ ଟିକେ ଯେନ୍ସିଟା ବି ଟିକେ ଖାଇକି ନିଖୁଛନ୍ ବେଲେ ହେଥିର୍ଲାଗି ନନି ଛୁଆକେ କହିଲି କି ଇଟା ଭୁଜିଆ ଟିକେ ବନେଇଦେ କହିକିରି। ତ ଇଟା ବନଉଛେ ତାମାନେ ସ୍ପେଶାଲ୍ ବାଲା, ପିଆଜ୍, ତାରପରେ ପାତଲଘଣ୍ଟା, ତାରପରେ କଞ୍ଚା ମିର୍ଚା, ଇସବୁ ଦେଇ ଦୁଆ କରି ସେ ବନାସି, ବହୁତ ଟେଷ୍ଟ ଲାଗ୍ସି, ଭଲ୍ ଲାଗ୍ସି। ହେଥିର୍ଲାଗି ଇଟା ଦୁଇଟା ଅଣ୍ଡା ନେଇକିରି ଇଟା ବନଉଛେ। ବାକି ମାନେ ଇଟା ସେଟା କରି ଯେନ୍ଟା ବି ଖାଇଦେସୁଁ ଆମେ, ଆଉ ମା ଆଉ ଟିକେ ଖାଇ ନି ପାରନ୍, ତ ତାଙ୍କେ ମାଛ୍ ପୁରା ମନା ହେଇଛେ, ତାମାନେ ଟିକେ ଖାସୁଛନ୍ ବି, ଆଉ ତାଙ୍କର୍ ପ୍ରୋବ୍ଲେମ୍ ଲାଗି ତାଙ୍କେ ମାଛ୍ ଟିକେ ଖାଇବା ଲାଗି ନି ଦେବାର୍। ମାଛ୍ ଖାଇଲେ ଟିକେ ବେଶୀ ପ୍ରୋବ୍ଲେମ୍ ବାହାରି ଯାଇସି, ସେଥିର୍ଲାଗି। ତ ଅଣ୍ଡା, ତାରପରେ ଚିକେନ୍, ମଟନ୍ ଏଗୁରା ଚଲବା। ସେଥିର୍ଲାଗି ଇଟା ତାଙ୍କେ ଇଟା ଖାନା ପିନା ହେଇଯିବା ତାଙ୍କର୍ ବି। ଆଉ ଇନେ ମୁଇଁ ଭାବୁଥିଲି କି ଆଉ କାଣା କାଣା ସବୁ ଆଇଟମ୍ ବନାମା କେଁ କହିକିରି, ଫିର୍ ଭାବଲି ସେନୁ କେତେ ରାତି ହେଲେ କଚ୍ କଚ୍ ଲାଗ୍ସି, ବହୁତ ଗରମ ଲାଗୁଥିଲା ନା, ହେଥିର୍ଲାଗି। ତ ଇନେ ସବୁନୁ ସର୍ଟକଟ୍ ଏ ଅଣ୍ଡାର ଭୁଜିଆ ଭାଜିଦେଲ, ସବୁନୁ ବେଷ୍ଟ ଏ। ଆଉ ଇଟା ଥିଲା ରାତିର ଆମର୍ ଦାଏଲ୍ ତ ହେଇଯାଇଛେ, ଦାଏଲ୍ ବି ବନା ହେଇଛେ, ତାରପରେ ଅଣ୍ଡା ଭୁଜିଆ ଆଉ ଚଟନି, ଟମାଟୋ ଚଟନି, ଏଇ ସବୁ ଜିନିଷ୍ ହେଇକିରି ହେଇଗଲା ଆମର୍ ଆଜିର୍ ଖାନା ପିନା। ସବୁବେଲେ ଖାନା ପିନା କେତେ ଦେଖାବି ଆପଣମାନକେ, ସେଥିଲାଗି ଆଜିର୍ ବ୍ଲଗ୍ଟା ଇ ସବୁରେ ଥିଲା। ଆପଣମାନକେ ମୋର୍ ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ଭିଡ଼ିଓ ମାନେ ଭଲ୍ ଲାଗୁଛେ କି ନି ଯେ ସେଟା ବି କମେଣ୍ଟ କରିକିରି ବତାବେ। ତ ଦେଖମା ଫେର୍ ନୂଆ ନୂଆ ଫ୍ରେଶ୍ ଫ୍ରେଶ୍ ଭିଡ଼ିଓ ମୁଇଁ ନେଇକିରି ଆସ୍ବି ଆପଣମାନକର୍ ଲାଗି। ଆପଣମାନେ ଖାଲି ଟିକେ ମତେ ସପୋର୍ଟ କରୁନ୍, ବାସ୍ ସେତ୍କି ନ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା ଫ୍ରେଣ୍ଡ, ଆଜି ଲାଗି ରଖୁଛେଁ, ବାଏ ବାଏ।